ଚାଲନ୍ତୁ, ଆଜି ବନେଇବା ପଶ୍ଚିମ ଓଡ଼ିଶା ଫେମସ୍ ଆମ୍ବିଳ ବା ଲେଥା ତୁନ୍। ତ ନମସ୍କାର, ମୁଁ ଅର୍ଚ୍ଚନା, ବହୁତ ବହୁତ ସ୍ୱାଗତ କରୁଛି ଆପଣମାନଙ୍କୁ ମୋ ଚ୍ୟାନେଲକୁ। ତ ଆଜି ଯେଉଁ ରେସିପି ମୁଁ ସେୟାର କରିବି, ତାହା ସବୁ ଓଡ଼ିଶାବାସୀଙ୍କ ଘରେ ତ ନିଶ୍ଚୟ ବନାଯାଏ, ବାକି ଟିକେ ଟିକେ ଅଲଗା ତରିକାରେ ବନାଯାଏ। କେଉଁଠି ଏହାକୁ ଲେଥା କୁହାଯାଏ ତ କେଉଁଠି ଏହାକୁ ଆମ୍ବିଳ କୁହାଯାଏ। ଟିକେ ଟିକେ ଅଲଗା ତରିକାରେ ସମସ୍ତଙ୍କ ଘରେ ଏହା ବନେ। ମୁଁ ଆମ ଘରେ କେମିତି ଲେଥା ତୁଣଟା ପ୍ରସ୍ତୁତ କରେ, ତାର ରେସିପି ସେୟାର କରିବି। ତ ଯଦି ଆପଣମାନେ କେହି ମୋ ଚ୍ୟାନେଲରେ ନୂଆ ଆସିଛନ୍ତି, ତ ପ୍ଲିଜ୍ ମୋ ଚ୍ୟାନେଲକୁ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିକି ନିଶ୍ଚୟ ଯାଆନ୍ତୁ। ତ ଚାଲନ୍ତୁ, ରେସିପି ଶୁରୁ କରିବା। ତ ଇଥିର୍ ଲାଗି ମୁଇଁ ନେଇଛେଁ ଦୁଇଟା ଆମ୍ବୁଲ୍, ହେଥି ଟିକେ ପାଏନ୍ ପକେଇକରି ବତୁରେଇବା ଲାଗି ରଖିଦେଇଛେଁ। ଆଉ ଇନେ ନେଇଛେଁ ମୁଇଁ କରଡି, କରଡିକେ ମୁଇଁ ଭଲସେ ଧୁଇଦେମି ପହେଲା, ଧୁଇକରି ଇଟାକେ ସାଇଡ଼୍ କରିକରି ରଖିଦେମି। ଆଉ ଇ ଲେଥା ବନାବାର୍ ଲାଗି ମୁଇଁ କେନ୍ କେନ୍ ପରିବା ନେଇଛେଁ ଦେଖନ୍। ଇଥିର୍ ଲାଗି ମୁଇଁ ସବୁ ପରିବାକେ ସେମ୍ ସାଇଜ୍ ଥି ଲମ୍ବା ଲମ୍ବା କରି କାଟି ଦେଇଛେଁ। ଇନେ ମୁଇଁ ନେଇଛେଁ ମୂଲା, ମୂଲାକେ ଏନ୍ତା ଲମ୍ବା ଲମ୍ବା ଟିକେ ମୁଟା ମୁଟା ପିସ୍ ଥି କାଟି ଦେଇଛେଁ। ଇନେ ମୁଇଁ ଗୁଆଁର୍ ସେମି ନେଇଛେଁ, ମୁନଗା ନେଇଛେଁ, ଆଉ ଭେଣ୍ଡିକେ ଏନ୍ତେ ଲମ୍ବା ଲମ୍ବା କରି କାଟି ଦେଇଛେଁ। ଆଉ ଗୁଟେ ବାଇଗଣ ନେଇଛେଁ, ମାଖନ୍ ଟିକେ ନେଇଛେଁ, ଆଉ ଇଟା ମୁଇଁ ନେଇଛେଁ ମୂଲା ଶାଗର ଡେଣ୍ଠିକେ, ଆଉ ଇଟା ମୁଇଁ ନେଇଛେଁ ସେମିକେ ବା ଝଟା ଯେନ୍ଟାକେ କହେସନ୍। ଏତ୍କି ପରିବା ନେଇଛେଁ ମୁଇଁ। ଆପଣ ଆପଣ ପସନ୍ଦର ପରିବା ବି ନେଇପାରବେ। ଇନେ ମୁଇଁ ଦୁଇଟା ଟମାଟରକେ ଏନ୍ତା କାଟି ଦେଇଛେଁ ଭଲସେ, ଆଉ ସବୁ ପରିବା ଆମର୍ ରେଡ଼ି ଅଛେ। ଚାଲ, ଆମେ ତାର୍ ବନାବାର୍ ଶୁରୁ କର୍ମା। ଇଥିର୍ଲାଗି ମୁଇଁ 1 ଚାମଚ ସୁର୍ଷୋ ତେଲ୍ ନେଇଛେଁ, ଆଉ ହେଥି ଯେନ୍ ଭେଣ୍ଡିକେ ଆମେ କାଟିଥିଲେ, ହେ ଭେଣ୍ଡିକେ ପହଲା ଟିକେ ବାଗିର୍ ଭାଜିଦେମି। ଟିକେ ହାଲକା ଭାଜି ହେଇଗଲେ ହେତାକେ ଅଲଗେଇଦେମି। ଆଉ ହେଇ ଟିକେ ତେଲ୍ ଥିଲା କଢ଼େଇ ଥିନ ମୁଇଁ ପାଏନ୍, 2-3 ଗ୍ଲାସ୍ ପାଏନ୍ ନେଇଯିମି। ଆଉ ହେଥି ଟିକେ ନୁନ୍ ପକେଇଦେମି। ଆଉ ଟିକେ ମୁଇଁ ତାର୍ ହଲ୍ଦି ପକେଇଦେମା ଏଥି। ପାଏନ୍ଟା ଯେନ୍ତା ଭଲ୍ସେ ଫୁଟି ଆସ୍ବା, ତାର୍ ପରେ ଆମେ ଗୁଟେ ପରେ ଗୁଟେ ସବଜିକେ ପକାମି ମୁଇଁ। ପହଲା ମୁଇଁ ଇନେ ସେମି ଆଉ ମୂଲା, ଗୁହାଁର୍ ସେମି, ଇ ସବୁ ସବଜିକେ ପହଲା ପକେଇଦେମି, କାଏଁଯେ କି ଇ ସବୁ ସବଜିକେ ଟିକେ ସିଝବାର୍କେ ଟାଇମ୍ ଲାଗ୍ସି। ଆଉ ଟିକେ ମୁଇଁ ତାର୍ ଘାଣ୍ଟି କରି ତାକେ 5 ମିନିଟ୍ ଲାଗି ଘୁଡ଼େଇ କରି ଛାଡ଼ିଦେମି। ଇ ସବଜି ଗୁଡ଼ା ଟିକେ ହାଲକା ସିଝି ବସ୍ଲେ, ତାର୍ ପରେ ମୁଇଁ ତାର୍ ଉପରେ ଦେମି ବାଇଗନ୍କେ। ବାଇଗନ୍ଟା ଖୁବ୍ ସିଝିଯିବା, ହେଥିଲାଗି ମୁଇଁ ପଛେ ଟିକେ ବାଇଗନ୍କେ ପକାମି। ବାଇଗନ୍ ପକେଇକରି ଟିକେ ନାକୁ ଘୁଡ଼େଇ ଦେମି। ବାଇଗନ୍ଟା ଟିକେ ସିଝି ଆସିଲେ, ତାର୍ ପରେ ମୁଇଁ ଏଥି ଟମାଟର୍କେ ପକାମି। ଏଦେ ଦୁଇଟା ଟମାଟର୍ ଆମେ କାଟିକି ରଖିଥିଲେ, ଟମାଟର୍କେ ମିଶେଇଦେମି ଏଥି, ଆଉ ଭଲସେ ତାକେ ଫେର୍ ସେ ଘାଣ୍ଟି ଦେମା। କରଡି ଆଉ ଆମୁଲ୍କେ ଏଥି ପକେଇଦେମି ମୁଇଁ। ଟମାଟର୍ ସବୁ ଖଟା ଜିନିଷ୍କେ ଏଛେନ୍କା ପକେଇ ଦେଇକରି ଫେର୍ ମୁଇଁ 5ରୁ 10 ମିନିଟ୍ ତକ୍ ତାକେ ସିଝବାର୍ ଲାଗି ଘୁଡ଼େଇ କରି ଛାଡ଼ିଦେମି। ଇନେ ମୁଇଁ 2 ଚାମଚ ଚାଉଲ୍ର ଅଟା ନେଇଛେଁ। ଆପଣ ଚାଉଲ୍କେ ବତରେଇ କରି ହେତାକେ ବାଟି କରି ବି ନେଇପାରବେ। ହେଥି ଟିକେ ପାଏନ୍ ମିଶେଇ କରି ତାର୍ ଗୁଟେ ଘୋଲ୍ ବନେଇ କରି ରେଡ଼ି କରିଦେମି ଇହାଦେ। ଯେନ୍ ଦେଖମା ଆମର୍ ପରିବା ସବୁ ସିଝି ଗଲାନ କି ନି। ସବୁ ପରିବା ଆମର୍ ବଢ଼ିଆ ସେ ସିଝିଗଲାନ। ଏଛେନ୍ ମୁଇଁ ଯେନ୍ ଆମେ ଭେଣ୍ଡିକେ ଭାଜି କରି ରଖିଥିଲେ, ହେଟାକେ ପୁରା ଲାଷ୍ଟ ଥି ମିଶାମି। ଆଉ ଟିକେ ଏ ସବୁ ପରିବାକେ ସିଝବାର୍କେ ଘୁଡ଼େଇ କରି ଛାଡ଼ି ଦେଇଥିଲି। ଆଦେ ଆମର୍ ପରିବା ପୁରା ବଢ଼ିଆ ସେ ସିଝି ଯାଇଛେ। ଏଛେନ୍ ଯେନ୍ ଚାଉଲ୍ର ଘୋଲ୍ଟା ବନେଇଥିଲି, ହେଟାକେ ଏଥି ପକେଇଦେମି। ବଢ଼ିଆ ସେ ଘାଣ୍ଟି କରି ଇତାକେ ସାଇଡ଼୍ କରିଦେମି କଢ଼େଇକେ। ତାର୍ ପରେ ଏଥି ଗୁଟେ ଆମେ ତଡ଼କା ଦେବାର୍ ଲାଗି ମୁଇଁ ସୁର୍ଷୋ ତେଲ୍ ଚାମଚଟେ ନେଇଛେଁ, ଆଉ ଇନେ ନେଇଛେଁ ମୁଇଁ ପଞ୍ଚ ଫୁଟନ୍। ଏଥି ଟିକେ ହିଙ୍ଗ ପକାମି, ଆଉ ଲେସୁନ୍କେ ମୁଇଁ ଏନ୍ତା ଛେଚି ଦେଇଛେଁ, ମେର୍ସିଙ୍ଗା ପତ୍ର ଆଉ ଶୁଖା ଲାଲ୍ ମିର୍ଚା ପକେଇକରି ବଢ଼ିଆ ସେ ମୁଇଁ ତାକେ ଭାଜିଦେମି। ଆମର୍ ତଡ଼କା ରେଡ଼ି ହେଇଯାଇଛେ। ଇଥି ମୁଇଁ ଆମର୍ ଲେଥାଥି ଉପରେ ତଡ଼କାକେ ଦେଇଦେମି। ଏ ଦେଖୁନ୍, ଆମର୍ ଲେଥା ରେଡ଼ି ହେଇଯାଇଛେ। ବଢ଼ିଆ ସେ ତାକେ ସବୁ ଆମର୍ ସମ୍ବଲପୁରୀ ପଶ୍ଚିମ ଓଡ଼ିଶା ଥି ଇଟା ସବୁ ଅକେଜନ୍ ଥି ଆମର୍ ଲେଥା ବନସି। ତ କେନ୍ତା ଲାଗଲା ଆଜକା ମୋର୍ ରେସିପି, ପ୍ଲିଜ୍ ମତେ କମେଣ୍ଟ କରି କରି ନିଶ୍ଚୟ ଜନାବେ। ଧନ୍ୟବାଦ।